ଫ୍ରେଣ୍ଡସ୍, ଇ ଭିଡିଓନେ ଆପଣମାନକେ ବଳରାମ ଯୋଜନାର ସବୁ ଡିଟେଲ୍ସ ବତାବି। ଫ୍ରେଣ୍ଡସ୍ ମାନେ, ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁଥିଅନ୍, ସବୁ ଡିଟେଲ୍ସ ଆପଣମାନେ ଇ ଭିଡିଓନେ ଜାନିପାରବେ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ଆଉ ଚ୍ୟାନେଲ୍କେ ପହଲା କରି ଆସିଛନ୍ ବେଲେ ସବସ୍କ୍ରାଇବ୍ କରି କରି ପାଖେ ଥିବା ଘଣ୍ଟି ବଟନ୍କେ ଦବେଇ ଦେବେ। କେଁ କାଜେ କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରବି, ଆପଣଙ୍କର ପାଖକେ ପହଲା କରି ଭିଡିଓ ପହଞ୍ଚି ପାରବା। ଫ୍ରେଣ୍ଡସ୍, ବଳରାମ ଯୋଜନା ବେଲେ ଆକ୍ଚୁଆଲି ଆପଣମାନେ ତ ଜାନିପାରୁଥିବେ, ରଥ ଘିଚା ହେସି ବଳରାମ, ଜଗନ୍ନାଥ ଆଉ ସୁଭଦ୍ରା। ତ ପହଲା ଆପଣମାନେ ଶୁନିଥିଲେ କି କାଲିଆ ଯୋଜନା, କାଲିଆ ବେଲେ କୃଷ୍ଣ, କୃଷ୍ଣ ବେଲେ ଜଗନ୍ନାଥ। ତ ଜଗନ୍ନାଥ ହେଲା ବଳରାମର ତାର୍ ସାନ ଭାଇ। ସାନ ଭାଇକେ ଯେ କରାହେଲା, ଆଉ ତାର୍ ବଡ଼ ଭାଇକେ କେନ୍ତା ଗୁଟେ ନାଇଁ କରାହେଲା। ତ ସେଥିର୍ ଲାଗି ଆକ୍ଚୁଆଲି ଗୁଟେ ଯୋଜନା ବାହାର କରାହେଇଛେ, ଇଟା ବଳରାମ ଯୋଜନା। ତ ଫ୍ରେଣ୍ଡସ୍, ଆକ୍ଚୁଆଲି ମଜାକ କରୁଥିଲି, ତ ମୁଇଁ ବି ନାଇଁ ଜାନେ, ହେଲେ ଆକ୍ଚୁଆଲି ଭଗବାନ ଗୁଟେ ନାଁରେ ଦିଆହେଇଛେ, ହେଲା, ଭଗବାନ। ତ କାଲିଆ ବେଲେ ବି କୃଷ୍ଣ ମହାପ୍ରଭୁ, ଜଗନ୍ନାଥ ମହାପ୍ରଭୁ ଆଉ ବଳରାମ ବେଲେ ବି ସେ ଲାଗି ସେନ୍ତା ହିସାବେ କହିଦେଲି। ତ ଫ୍ରେଣ୍ଡସ୍, ଆକ୍ଚୁଆଲି ତ ଆପଣମାନକେ ସବୁ ଡିଟେଲ୍ସ ବତଉଛେଁ, ହେଲା, ତ ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁଥାଉନ୍। ତ ଫ୍ରେଣ୍ଡସ୍, ଇ ବଳରାମ ଯୋଜନାରେ 7 ଲାଖ ଚାଷୀକେ ଟଙ୍କା ମିଲବା, 7 ଲାଖ ଚାଷୀକେ ଟଙ୍କା ମିଲବା, 1040 କୋଟି ଟଙ୍କା। ତ ଆପଣମାନେ ବୁଝିପାରିଥିବେ, 1040 କୋଟି ଟଙ୍କା 7 ଲାଖ ଚାଷୀକେ ମିଲବା, ଆଉ ଏଇଟା 2 ବର୍ଷ କରି ଟଙ୍କା ଦିଆହେବା। ତ ଫ୍ରେଣ୍ଡସ୍, ଗୁଟେ ବର୍ଷ 3,50,000 ଚାଷୀକେ ଦିଆହେବା, ଆଉ ଗୁଟେ ବର୍ଷ 3,50,000 ଚାଷୀକେ ଟଙ୍କା ଦିଆହେବା। ଫ୍ରେଣ୍ଡସ୍, ଇଟା ଗ୍ରୁପ୍ ସିଷ୍ଟମ୍ କରାହେଇଛେ, ତ ଗୁଟେ ବର୍ଷରେ 70,000 ଗ୍ରୁପ୍କେ ଦିଆହେବା, ଆଉ ଗୁଟେ ବର୍ଷରେ 70,000 ଗ୍ରୁପ୍କେ ପଇସା ଦିଆହେବା। ତ ଫ୍ରେଣ୍ଡସ୍, ଗ୍ରୁପ୍ ସିଷ୍ଟମ୍ ହେ, ତ ଇ ଗୁଟେ ଗୁଟେ ଗ୍ରୁପ୍ରେ ପାଞ୍ଚ ଜଣ ଲେଖା ଏକା ରହିପାରବେ, ପାଞ୍ଚ ଜଣ ଲେଖା, ଆଉ ପାଞ୍ଚ ଜଣକେ ଦିଆହେବା 1,60,000 ଟଙ୍କା। 1,60,000 ଟଙ୍କା ପାଞ୍ଚ ଲୋକକେ ଦିଆହେବା। ପାଞ୍ଚ ଲୋକ୍ ଇଟା ଭଟା କରବେ, 32,000 ଲେଖା ହେବା। ଫ୍ରେଣ୍ଡସ୍, ଆଉ ଇଟା ଭୂମିହୀନ ମାନକର୍ ଲାଗି ଏ, ଯେନ୍ ମାନକର୍ ବିଲକୁଲ ଜମି ନାଇଁ ଏ, ସେମାନକର୍ ଲାଗି ଇ ସୁବିଧା କରାହେଇଛେ। ଆଉ ଫ୍ରେଣ୍ଡସ୍, ଯେନ୍ ମାନକର୍ ଭୂମି ନାଇଁ ନା, ସେମାନେ ଏକା ଇନ ସାମିଲ ହେଇପାରବେ। ଫ୍ରେଣ୍ଡସ୍ ମାନେ, ଆପଣମାନେ ଡାଉଟ୍ କ୍ଲିୟର ହେଇଯାଇଥିବା। ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ। ଆଉ କିଛି ଆପଣଙ୍କର ବି ଡାଉଟ୍ ପ୍ରୋବ୍ଲେମ୍ ଥିଲା ବେଲେ ନିହାତି କମେଣ୍ଟ କରବେ। ଯିମା, ବାଏ ବାଏ।